ରାୟପୁରରୁ ଫିରଲା ଟାଇମରେ ଟୋଲ ଗେଟ୍‌ରେ ଆମକୁ ଏଣ୍ଟ୍ରି ନାଇଁ ଦେଲେ। ତ ହାଏ, ହେଲୋ, କେନ୍ତା ଅଛନ୍ ସମସ୍ତେ? ତ ଆମେ ସକାଲୁ ସକାଲୁ ବାହାରି ଯାଉଛୁଁ ରାୟପୁରର ମମତା ହସ୍ପିଟାଲକେ, ଆମର ଗୁଟେ ଫ୍ୟାମିଲି ମେମ୍ବରର ଫଲୋ ଅପ୍ ଚେକଅପ୍ କରାବାର୍ ଲାଗି। ଆମେ ଆସଲା ଟାଇମରେ ଗୁଟେ ସର୍ଟକଟ୍ ରାସ୍ତାରେ ଆଏସୁଁ, ଯେନେ କି ଡାଇରେକ୍ଟ ପହଞ୍ଚି ଯାଏସୁଁ ଆମେ ବାଗବାହାରା ନିକି। कैसा लगा मेरा मजाक? ବାଗବାହାରା ପହଞ୍ଚିଲାକେ ସମସ୍ତଙ୍କୁ ଭୋକ୍ କରିଥିସି ନ, ତ ଆମେ ପହଞ୍ଚି ଯାଏସୁଁ ଗୁଟେ ହୋଟେଲ ପାଖକେ। ଫିର୍ ସେନୁ ବ୍ରେକଫାଷ୍ଟ କରି ଦେଇକି ଆମେ ବାହାରି ଯାଏସୁଁ ପେଟ୍ରୋଲ ପକାବାର୍ ଲାଗି। ଗୁଟେ ଛୋଟିଆ ଇନଫରମେସନଟେ ଦଉଛେଁ, ଶୁଣ। ଯେନ୍ ମାନେ ବି ଛତିଶଗଡ଼ ଟ୍ରାଭେଲ କରୁଛ, ତ ପେଟ୍ରୋଲ ଫୁଲ୍ ଟ୍ୟାଙ୍କ କରିଦେଇଥିବ, କାହେଁ ହେଲା ଯେ କି ଇନର ଦାମ ଟିକେ କମ୍ ଥିସି ଓଡ଼ିଶାରୁ। ଆରେ ହସବାର୍ କଥା ନାଇଁ ସେ, ସତ୍ କଥା କହୁଛେଁ। ତ ଫାଇନାଲି ଆମେ ପଲେଇ ଆଏସୁଁ ରାୟପୁରକେ, ଡାଇରେକ୍ଟ ହସ୍ପିଟାଲକେ ଯାଏସୁଁ। ସେନୁ ରିସେପସନରେ ଆମର ଏଣ୍ଟ୍ରି କରିଦେଇ ସାରଲା ପରେ ଆମର ଟର୍ନର ୱେଟ୍ କରସୁଁ। ଏଇଟା ଇନୁ ଆମର ସେକେଣ୍ଡ ଟାଇମ୍ ଭିଜିଟ୍। ତ ମୁଇଁ ଆପଣମାନକେ ଗୁଟେ ସଜେଷ୍ଟ କରମି ଯେ if you any problem related ENT, ତ ଥରେ ଇନକେ ଆସି ଦେଖୁନ୍। ଡକ୍ଟର ଇନୁ ବହୁତ ଭଲସେ ଡାଇଗ୍ନୋସ୍ କରିକିନା ଦେଖୁଛନ୍, ପେସେଣ୍ଟକେ ବହୁତ ଭଲ୍ ଟ୍ରିଟ୍ କରସନ୍। ଫିର୍ ଆମେ ସବୁ କାମ ସାରିକିନା ଏଇଟା ଘର୍ ଲାଗି ବାହାରି ଆଏସୁଁ। ଆସଲା ଟାଇମରେ ଟୋଲ ଗେଟ୍ ପାଖେ ଟିକେ ରହେସୁଁ, କାହେଁ ହେଲା ଯେ କି ମୋର୍ ଫାସ୍ଟ୍ୟାଗ୍ ସେନୁ ଟିକେ ବନାବାର୍ ଥିସି। ତ ସେ ନୂଆ ଫାସ୍ଟ୍ୟାଗ୍‌ଟା ଭଲସେ କାମ ନାଇଁ କରୁथे, ତ ଛାଡ଼ବାର୍ ଲାଗି ଟିକେ ଲେଟ୍ ହେସି। ଟିକେ ଟାଇମ୍।